ହାଏ। ତ ଏତେ ଥଣ୍ଡାରେ ମୁଇଁ ଅଫିସରୁ ଆଇଲି ଆଜିକା, ଆର୍ କିଛି ଗୋଟେ ଛଣାଛଣି କରି ଖାଇବାର୍ ଲାଗି ମନ୍ ଲାଗଲା। ବଲେ ଘରେ ତ ଗ୍ରାଇଣ୍ଡର ଅଛି ଯେ ଚାଉଲ ପିସବାର୍ ଲାଗି ଟିକେ, ଉଷୁନା ଚାଉଲ ପିସଲେ ଟିକେ ଗରମ ହେଇଯାସି। ତ ଇଏ ଯାଇଥିଲା ମୋର୍ ମା, ତାର୍ ମାମା ସାଙ୍ଗେ ଯାଇଥିଲେ, ବାହାରୁ ଚାଉଲ ପିସିକରି ଆଇଲେ। ଆଉ ତାର୍ ମାମା ଅଛନ୍। ଆଉ ଏବେ ଚାଉଲ ପିସି କାଣା ଗୋଟେ ଖାଇମୁ ବୋଲି ଭାବଲୁ, ଆଉ ଗରମ ଗରମ ଚାଉଲ ବରା ବନାବାର ପ୍ଲାନ୍ ଅଛେ। ଆର୍ ଏଇଟା ମୋର୍ ମା ଆଇଲେ, ଯାଇଥିଲେ ତାକର୍ ନାତନ ସାଙ୍ଗେ ଚାଉଲ ପିସାବାର୍ ଲାଗି, ଆଇଲେ। ଏବେ କାଁ ଆମେ ଟିକେ ଗରମ ଗରମ ଚାଉଲ ବରା ଛାନମୁ ଆର୍ ଖାଏମା ସମସ୍ତେ। ଚାଲ ଚାଉଲ ବରା ବନାମା। ଅଧା କାଲିକା ପିସେଇକରି ଆନିଥିଲେ, ପିଠଉଟା ଥିଲା ଟିକେ ଫ୍ରିଜରେ, ଆଜି ବାହାର କରମୁ। ଆଉ ଥଣ୍ଡା ଲାଗୁଛେ ବୋଲି ଚାଉଲ ବରା ବନାମା ଆଉ ଖାଏମା। ତ ଚାଲୁନ୍, ଏବେକା ଚାଉଲ ବରା ପ୍ରିପାରେସନ୍ କର୍ମା, କେନ୍ତା କେନ୍ତା ମିଶାମିଶି କରି କରି। ତ ଆସୁନ୍, ଆଉ ପିଠଉରେ କାଣା କାଣା ମିଶା ହେଇଛେ ଦେଖମା। ଆଉ କାଣା କାଣା ଅଛି ଯେ ଦେଖିଦଉଁ ଟିକେ, କାଣା କାଣା ମିଶା ହେଇଛେ ମିର୍ଚା ମସଲା ଏଥିରେ। ପିଆଜ କଟିଂଟା ଅଛେ, ତାପରେ ଅଦା ଲେସୁନ ପେଷ୍ଟ, କଞ୍ଚା ମିର୍ଚା ଆଉ ନମକ ଦିଆ ହେଇଛେ। କଞ୍ଚା ମିର୍ଚା ମିଶା ହେଇଛେ? ହଁ, ମିଶା ହେଇଛେ ଦେଖ। ପାଏ ବିରି, ପାଏ ବିରି, ଅରୁଆ, ଉଷୁନା ଚାଉଲ। ଦେଖ। ମୋର୍ ମା କହେବେ, କାଣା କାଣା ମିଶା ହେଇଛେ ମା? ପାଏ ବିରି, ଉଷୁନା ଚାଉଲ 3 ପା, ଅରୁଆ ଚାଉଲ ପାଏ, ଆରୁ ବିରି ପାଏ। ଆଉ ମିର୍ଚା, ପିଆଜ, ହଁ, ପିଆଜ, ଅଦା, ଲେସୁନ। ତ ଚାଲ ଛାନମା। ତେଲ ଗରମ ହେଇଗଲାନ। ତେଲ ଗରମ ହେବାର ଆଗରୁ ପକା ହେଲାନ। ନାଇଁ ସେ। ଖାଇବ ତ। ହଁ, ଗୋଟା କର। କେତେ ସାନ ସାନଟା କରୁଛୁ। ତ ଯାହା ଯାହାକେ ଖାଇବାର ଅଛି ଆସୁନ। ଆଜି ଘନେ ପଡ଼ି ସାରିଲାନ, ଘନେ ପଡ଼ିକରି ବାହାରଲାନ ଏଟା। ଏଟା ଆଉ ଗୋଟେ ଘନା ପଡ଼ିଛେ। ଘନେ ଖାଇ ସାରିଲୁନ। ଛୋଟ ଛୋଟ ହଉଛେ ବରା ମାନେ। ଆଉ ଆଜିକାଲି କାଣା ବାହାରେ ଘିନବେ? ବାହାରେ ଘିନଲେ ତ ବରା 10 ଟଙ୍କା କିଏ ଦଉଛେ ଛଅଟା, କିଏ ଦଉଛେ ଆଠଟା। ତ ଚାଉଲ ବରା ରେଟ୍ ମାନେ ବି ଗୁଟକ 1.5 ଟଙ୍କା, 2 ଟଙ୍କା ଲେଖା ହେଲାନ। ତ ଆଜି ଘରେ ବନେଇ କରି ଦେଖୁଁ। ଦିନେ ପିସି ଆନଲେ 3 ଦିନ ଯା ଖାଉଥିବା, ଦିନେ ପିସି ଆନଲେ 3 ଦିନ ଯା ଖାଇ। ପାଠ ପଢୁଛେ, କାଣା କାଣା ଯେ କି ଆନି ଇହାଦେ। ତୁଇ ଟାସ୍କ ମାନେ, ହୋମୱାର୍କ ମାନେ କଲୁ? ହଁ? ଏବେ କାଣା ଡ୍ରଇଂ? ଚାଉଲ ବରା ଖାଇଲୁ ବା? ଗୁଟେ ଖାଇଛେ। ଗୁଟେ ଖାଇଛୁ? ଖାଇବୁ ଫେର୍ ଆମର୍ ସାଙ୍ଗେ। ତମର ସାଙ୍ଗେ। ଦେଖୁନ୍, ଯେନ୍ ବନା ହେଇଥିଲା ସାନ୍ଟା କ୍ଲଜ୍ ଡ୍ରଇଂଟା ଲଗେଇ ଦେଇଛେ କାନ୍ଥିରେ। ଯାଉଁ, ଚାଉଲ ବରା ଆଡ଼େ ଯିମା ଏବେ ଦେଖମା। ଲାଜେ ହେଇଯାଉଛନ୍। ଜଲଦି ଜଲଦି ବାହାର କର, ଭୋକ୍ କଲାନ। ଥଣ୍ଡା ହେଇଗଲେ ଭଲ୍ ନା ଲାଗେ ଖାବାର୍ ଲାଗି। ଗରମ ଗରମ ଖାଇବ। ଚଟନି ଫଟନି କାଣା ବଟା ହେଇଛେ କେଁ? ନାଇଁ, ଚା ସାଙ୍ଗେ ଖାଇବ। ଚାହା ସାଙ୍ଗେ ମଜା ନା ଲାଗେ। କାଁ ଚଟନି ବନାମି ସେ? ଟମାଟର ନାହେଲେ ଧନିଆ ପତର ଚଟନି ଟିକେ। ଅଦା ରସୁଣ ଦେଇକି। ହଁ, ଟିକେ ପାଞ୍ଚିଆ କରି କରି ବନାଲେ ଭଲ୍ ଲାଗବା। ଏତ୍କି ବାହାରଲାନ, ମତେ ଗୁଡ଼ା ଦିଅ, ଆର୍ ଖାଏସି ମୁଇଁ ଦନାରେ। ତମେ ଚା ସାଙ୍ଗେ ପସନ୍ଦ କରୁଛ ନା? ମତେ ଚା ଟିକେ ବନେଇ ଦିଅ ତାହେଲେ। ଚା ବନା ହେଇଛି। ମା କେ ଦେବି ନା ଚା ସାଙ୍ଗେ। ମା ଖାଇଲେ ନା? ଦେଖୁନ୍, ମୋର୍ ମାର ରୁମ୍। ହେ, ମୋର୍ ମା ଓପନିଂ କଲେ ନା, ବରା ଖାଉଛନ୍। ଭଲ୍ ଲାଗୁଛେ? ଭଲ୍ ଲାଗୁଛେ। ଛୋଟ୍ ଛୋଟ୍ ହଉଛେ, ଟିକେ ବଡ଼୍ ବଡ଼୍ଟା ବନାବାର୍ ଲାଗି ଚେଷ୍ଟା କର୍ମା। ଏତକ ଟିଭି ବସିକରି ଦେଖବେ। ଆମର୍ ସେ ଚିଙ୍ଗରି ପଢ଼ାପଢ଼ି ଛାଡ଼ିକରି ଆସିକି ଟିଭି ଦେଖୁଥିସି ବସିକରି, ଯେତେବେଲେ ମୁଇଁ ନାଇଁ ଥାଏ ଘରେ। ଏଟା ବାହାରି ଗଲା। ଆଉ ଟିକେ, ଏଟା ଟିକେ ବେଶୀ ଏଟା ହେଇଯାଇଛି ନା, କଡ଼ା ହେଇଛି ଟିକେ। ତମେ କୁରୁମ କୁରୁମଟା ଖାଇସ ନା? ହେଥିଲାଗି ଲାଲ୍ କରିଦେଇଛି। ଆଉ କେତେ ଅଛି? ଆଉ ଥରେ ହେବା। ଆଉ ଟିକେ ଅଛି। ଟିକେ ବାଗିର୍ ପାଞ୍ଚ ଛଅଟା ହେବା। ଜଲଦି ଜଲଦି କର, ଖାମା। ମୁଢ଼ି ଟିକେ ବାହାର କର୍ମା। କଞ୍ଚା ମିର୍ଚା। ମିର୍ଚା ଦୁଇ ତିନିଟା ଛାନି ଦିଅ, କଞ୍ଚାଟା। ପଛ ଆଡ଼େ ଅଛି ତମର ଆନ। ନିଅ, ନିଅ, ତୁମେ ବାହାର କରି। ପାଠ ପଢୁଛେ, କାଁ କରୁଛେ, କିଏ ଜାଣିଛେ? ଡ୍ରଇଂ କରୁଛେ। ଡ୍ରଇଂ କରୁଛେ। କେତେବେଲେ ପଢ଼ଲୁ, କେତେବେଲେ ତ? ପାଠ ପଢ଼, ଖେଲନା ଧରିକିରି ପାଠ ପଢ଼, ହେଲା? ଚଲୋ। ତ ମାର୍ ଲାଗୁଛନ୍ ଦେଖୁନ୍ ସଭେ। ରେଡି ହେଇଗଲା ଚାଉଲ ବରା। ଆସ, ଆସ, ଆସ। ତଲେ ରଖ, ତଲେ ରଖ, ପଟି ପକ, ପଟି। ଏ ବେଟା ଉଷ୍ମା। ମା, ତମେ ଖାଇଲ ନା? ଆଗୁଡ଼ା ତୁ ଖାଇବ କାଁ? ଆଗୁଡ଼ା ତୁ ଖାଇବ? ଚାହା, ମୁଢ଼ିଟା ଆନମା କି ନାଇଁ? ମୁଢ଼ି? ହଁ, ଏଟା କରି ଖାଇସାରା ଫେର୍ ପଢ଼ମା ବେଟା। ହଁ ଗୋ। ହଁ, ବଢ଼ିଆ ହେଇଛେ, ବଢ଼ିଆ ହେଇଛେ, ଚାଲ। ହଁ। ବସ, ପଟିରେ ବସ। ଚାହା। ମାନେ ପାନିଆ ହେଇଥିଲା ନା? ଦିନେ ହେନ୍ତା ଫେର୍ ବନାବୁ ର ବଟମା। ମିର୍ଚା। କାଲକେ ହେନ୍ତା ଫେର୍ ନେମା ଟିକେ ବୁତରେଇ କରି। ମୁଠା ଅରୁଆ ଚାଉଲ ଦେଇଥିଲି ତ। ଗାଡ଼ି ଦେବୁ ବୋଲି ନାଇଁ ଦେଖାଲି, ହେଥିର୍ ଲାଗି ଆର୍ ନେଇଗଲି। ୱାଓ। ଫାଇନାଲି ଚାଉଲ ବରା ରେଡି ହେଇଗଲା। ଆସ, ଯେ ଯେ ଖାଇବ ଗରମ ଗରମ। ଶୀତ ମାସେ ଜଲଦି ଥଣ୍ଡା ହେଇଯିବା, ହେଥିର୍ ଲାଗି ଆମେ ଜଲଦି ଜଲଦି ଖାଇଦେସୁଁ। ଚାଉଲ ବରା ବି ଆସଲା, ମୁଢ଼ି ଆସଲା, ଚାହା ଆସଲା। ଏବେ ଚାଲ ଏନ୍ଜୟ କର୍ମା, ଖାଏମା, କେନ୍ତା ଲାଗୁଛେ ଦେଖମା। କେନ୍ତା ଲାଗୁଛେ ଦେଖୁନ୍। ବଢ଼ିଆ ହେଇଛେ, ଅଦା ରସୁଣର ଫ୍ଲେଭରଟା ପୁରା ବହୁତ ବଢ଼ିଆ ହେଇଛେ। ହଁ, ଭିଡ଼ିଓ ତ ଏତେ ଜଲଦି ଖାଇବାର୍ ଲାଗି ଭିଡ଼ିଓକେ ଲାଇକ୍ କରୁନ୍, ଆମେ ଫୋନ୍ ମୋବାଇଲ ରଖୁଛୁଁ ବୋଲିକରି କହୁଛେ, ମୋବାଇଲରେ ସୁଟିଂ କରୁଛୁଁ। ତ ବଢ଼ିଆ ହେଇଛେ। ମିଲମା ନେକ୍ସଟ ଭିଡ଼ିଓରେ। ଖାଇବାରେ ନୁନ୍ ତିନ୍ ଟିକିଆ ଏଟା। ତ ଏବେକା ଆମେ ରଖୁଛୁଁ, ଆମେ ଖାଇମୁ। ଏଟା ଟିକେ ରିକ୍ୱେଷ୍ଟ କରିଦେ, ଚ୍ୟାନେଲ କାଣା କରବେ ଆମର ଚ୍ୟାନେଲକେ? ଆମର ଚ୍ୟାନେଲକେ ଲାଇକ୍ କରବ, ଆଉ ସବସ୍କ୍ରାଇବ କରବ, ଆଉ କମେଣ୍ଟରେ କେନ୍ତା ଲାଗଲା ବତାବ। ଭିଡ଼ିଓକେ ଲାଇକ୍ କରବ, ଚ୍ୟାନେଲକେ ସବସ୍କ୍ରାଇବ କରବ। Please, please. Please ଆମର ଚ୍ୟାନେଲକେ ସବସ୍କ୍ରାଇବ କରୁନ୍। Thank you. Next ଭିଡ଼ିଓରେ ଫେର୍ ଦେଖା ହେବା। କେନ୍ ଦିନ କାଣା କରମୁ ଯେ ଆମେ ନାଇଁ ଜାନି, କେତେ ସୁଟିଂ କରିକି ଛାଡ଼ମୁ। ବାଏ। ସବୁକେ ସବୁଦିନ।